ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଏଇଟା ଦେଖୁନ୍, ଆଜିକା ବ୍ରତ। ତ ବ୍ରତ ଲାଗି ସକାଳୁ ମୁଡ୍ ମୁଡା ସଫା କରିକି ଗାଧେଇ ଗୁଧା ସାରିକିନା ଏଇଟା ଦେଖୁନ୍ ଉଠୁଥିଲି। ତ ଇହାଦେ ରେଷ୍ଟ କର୍ମା, ଭାତ ରାନ୍ଧମି। ତ କାଣା କାଣା ରାନ୍ଧମି ସବୁ ଭିଡ଼ିଓ କଣ୍ଟିନ୍ୟୁ ଥାଉନ୍, ଜାନିପାରବେ କାଣା କାଣା କଲି, ସବୁ କିଛି ଦେଖିବେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ଫ୍ରେଣ୍ଡ, ଇନୁ ଇହାଦେ ଭଏସ୍ ଓଭର ଦେଲା ବେଲକେ ଫ୍ୟାନ୍ ଚାଲୁଛେ, ତ ସେଥିରେ ଆବାଜ ଟିକେ ଆସୁଥିବା, ସେଟାକେ ଇଗ୍ନୋର କରବେ। ତ ଏଟା ଦେଖୁନ୍, ମୁଇଁ ରନ୍ଧା ଘରକେ ପହଞ୍ଚି ଯାଇଥିଲି ନ, ଆଉ ରନ୍ଧା ଘର ଇହାଦେ ତୁନ୍ ଶାଗ ତାର୍ ମାନେ ବାହାର କରିଛେଁ, ସବୁ ରନ୍ଧା ବଢ଼ା କରମି। ତ ବ୍ରତର ଲାଗି ଆଜିକା ମୁଇଁ ସବୁ ତାର୍ ମାନେ ସ୍ପେସିଆଲ ଏ ବୋଲୁନ୍ ତ ସବୁ ଜିନିଷ୍ ପୁରା ଘିନି ବେଲିଥିଲି। ତ ସବୁ ତାର୍ ମାନେ ଲଗେଇକରି ପନିପରିବା ମସ୍ତ ତରକାରୀ ବନାମା, ଆଉ ଯେଣା ରାନ୍ଧମି ସବୁ ଭିଡ଼ିଓରେ ଯୁଡ଼ିଥିବେ, ଦେଖିବେ। ତ ଆଜିକା ନିକେ ମୋର୍ ଭିଡ଼ିଓ ଦେବାରଟା ବହୁତ ଲେଟ୍ ହେଇଗଲାନ, ଭଏସ୍ ଓଭର ବି ଦେଇ ନାଇଁ ପାରବା, କାଁ ହେଲା ଯେ ଭଲ୍ ନାଇଁ ଲାଗ୍ବା ମୋର୍ ବାପାକେ, ବୋଇଲେ ମୁଇଁ ହେଥିର୍ ଲାଗି ବି ଭିଡ଼ିଓ ଆଉ ନାଇଁ ଛାଡ଼ବାର୍। ତ ସମସ୍ତେ ଦେଖୁଥିବେ ବି, ଭିଡ଼ିଓ ଇହାଦେ ମୋର୍ ବହୁତ କମ୍ ଯାଉଛେ, ସର୍ଟ ଭିଡ଼ିଓ ଯଦି ଗଲା ଯାଉଛେ, ନା ହେଲା ନାଇଁ। ତ ଯଦି ଭିଡ଼ିଓ ବନାମି ଆଉ ଭିଡ଼ିଓ ନାଇଁ ଛାଡ଼ମି ବେଲେ କେଁ ଲାଭ ଦେବା ବନି? ତ ଏଇଟା ମୁଇଁ ଭିଡ଼ିଓଟେ କରିଥିଲି, ତ ହେଥିର୍ ଲାଗି ଆପଣମାନଙ୍କର ଲାଗି ମୁଇଁ ସେୟାର କରିଛେଁ, ଦେଖିବେ। ତ ଇଥୁ ଏନ୍ତା ଭଲ୍ ପାଇବାର୍ ଦେବେ ଫ୍ରେଣ୍ଡ, ତ ଟିକେ କମ୍ ହେଇଯାଉଛେ, ଟିକେ ବେଶୀ କରବେ ହେଁ। ତ ହେତେ ମେହନତରେ ଭିଡ଼ିଓଟେ ବନାବ, ତ ଟିକେ ମିଠା ନାଇଁ ଲାଗଲେ ଭଲ୍ ନାଇଁ ଲାଗେ ନାଇଁ, ହେଥିର୍ ଲାଗି। ତ କେନ୍ଟା ଭୁଲ୍ ଭଟକା ହେଇଥିବା ବେଲେ ସେଥିର୍ ଲାଗି ମାଫ୍ କରବେ। ତ ଏଇଟା ଦେଖୁନ୍, ମୁଇଁ ସବୁ ବସେଇଦେଲି ନା, ଗୁଟେ ଆଡ଼େ ବସେଇଛେ, ଚନା ସିଝେଇଛେ। ପହଲା ଚନାକେ ଦୁଇଟା ସିଟି ମରେଇଲେ ନାଇକେ ସବୁଠାରୁ ମିକ୍ସ ତରକାରୀ ବନାଲେ ଭଲ୍ ହେସି। ଆଉ ଚନା ଯଦି ନାଇଁ ଦେବ ବୋଲେ ତରକାରୀଟା ମତେ ଭଲ୍ ନାଇଁ ଲାଗେ। କେନ୍ତା ଯେ ସବୁ ଜିନିଷ୍ ହେନ୍ତା ପନିପରିବା ପଡ଼ିଥିଲେ ନାଇକେ ବହୁତ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ଭାବଲି କିନି ଚନା ଟିକେ ବି ସିଝେଇ ନେସି ବେନି। ଆଉ ଆଜିକା କିନି ସବୁ ଜିନିଷ୍ ପୁରା ଆନିଛନ୍, ଆଉ କିନି ବହୁତ ବଢ଼ିଆ। ଆଜିକା ଯେନ୍ ଏନ୍ତା ପୂଜା ପାଠ ଦିନ ନାଇକେ ସବୁ ଜିନିଷ୍ ଯଦି ଘରେ ଥିଲେ ନାଇକେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ବୋଲି ଏକା ତାର୍ ବାପାକେ ସବୁ ଘିନେଇ ବେଲିଥିଲି ସବୁ। ତୁନ୍ ଶାଗ ଦେଖୁନ୍ କେନ୍ତା ପେହରେଇଛେଁ ଇଏ, ଆଉ ସେଟା ନିକେ ଆମିର ଲାଗି ସବୁ କଟା ହେଇ ସାରିଥିଲା ନ, ଖାଲି ମୁଇଁ ତରକାରୀ ଲାଗି ସବୁ କାଟ୍ମି ଆଉ ଦାଏଲ୍ ବସାମି, ଆଉ ହେନ୍ତା ସବୁ ଟିକେ ଚିପ୍ସ ଫିପ୍ସ ବନାମା। ତ ଆଜିକା ଶାଗ୍ ନାଇଁ ପାଇନି, ତ ଶାଗ୍ ତ ମା'ଙ୍କର ପ୍ରିୟ ଏ, ତ ଶାଗ୍ ଟିକେ ରାନ୍ଧବାର୍ କଥା, ଶାଗ୍ ନାଇଁ ପାଇନି ପୁରା। ସେ ଆଜିକା ମତେ ପୁରା ଗୁରୁବାର କଲା ବାଗିର୍ ଲାଗୁଛେ, ମଗଶିର୍ ମାସେ ଗୁରୁବାର କେନ୍ତା କରସୁଁ କି ହେନ୍ତା ଲାଗୁଛେ। ତ ଇଆଡ଼େ ଦେଖୁନ୍, ମୁଇଁ ବସି ନାଇଁ ପାରେ ଟିକେ, ହେଥିର୍ ଲାଗି ଯାବତିଆ ବସୁଛେଁ। ତ କାଁ କରବେ କହ, ବସି ନାଇଁ ହୁଏ ମୋଟା ଲୋକ୍ ପେଟର୍ ଲାଗି। ତ ମୁଇଁ ତଲେ ଯଦି ନାଇଁ ବସଲେ କିନି ବିଲକୁଲ୍ ମୁଇଁ ଏନ୍ତା କାମ୍ କରି ନାଇଁ ପାରେ କେନ୍ତା ଯେ। ଆଉ ପିଣ୍ଢାରେ ଲୋକ୍ ବସସନ୍, ପିଣ୍ଢା ଷ୍ଟୁଲ୍ ମୁଇଁ ହେତୁ ନାଇଁ ପାରେ, ଏନ୍ତା ତଲେ ପାର୍କର୍ ମଡ଼େଇ କରି ଆରାମସେ ମସ୍ତ ବସିକରି କାଟ୍ସି। ଆଉ ଏଇଟା ଦେଖୁନ୍, ସବୁ ଇହାଦେ ବାଇଗନ୍, ଝୁଲେର୍, ଆଉ ଏଇଟା କିନି ପଣସ୍ ବି ଟିକେ ମୁଇଁ ଅନେଇ ବେଲିଥିଲି, ପଣସ୍ ବି ଲଗାମି ବୋଲିକି। ପଣସ୍ ଇହାଦେ ମିଲୁଛେ ତାର୍ କିନି, ହେଥିର୍ ଟିକେ ଲଗାସି ବୋଲିଥିଲି। ପଣସ୍ ତ ହେନ୍ତା ମଗଶିର୍ ମାସେ ନାଇଁ ମିଲୁଥାଏ, ଇହାଦେ ମିଲୁଛେ ବେଲେ ସବୁ ଟିକେ ଲଗାସି ବୋଲିକିରି ପୁଟଲ୍, ବାଇଗନ୍, ମାଖନ୍, ଝୁଲେର୍, ସବୁ ଜିନିଷ୍ ପୁରା ହେନ୍ତା। ଆଉ ବିଟ୍ ବୁଟା ଏଇଟା ମାନେ ସବୁ ଆନିଥିଲି, ସବୁ କାଟି କୁଟା ଟିକେ ନିକେ ମସ୍ତ ତରକାରୀଟେ ବନାମା। ତ ମୁଇଁ ସବୁକେ ତେଲେ ଛାନବାର୍ କଥା, ଲେକିନ୍ ତେଲେ ନାଇଁ ଛାନିନି ବୋଲତନ୍। ନୁନ୍ ଟିକେ ଦେଇକରି ଗରମ୍ ପାଏନ୍ କରବେ, ନୁନ୍ ଟିକେ ଦେଇନେବେ ଆଉ ଟିକେ ବେଶ୍ ଭାପେ ସିଝେଇ ନେଲେ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ହେଥିରେ ମୁଇଁ ଆଜିକା ସିଝାମି ଆଉ ଚନାକେ ବି ହେଟା ସିଟି ମରେଇ ନେଇଛେ, ଚନା ଟିକେ ଆଗରୁ ସିଝବାର୍ ଲାଗି ପଡ଼୍ସି କି ନାଇଁ, ହେଥିର୍ ଲାଗି। ତ ବାଇଗନ୍ ନିକେ ପୁରା ଯେତେ ଭଲ୍ଟା ଘିନଲେ ବି ନିକେ ଭିତରେ ପୁରା ଆରାମ ପୋକ୍ ବାହାରି ଯାଉଛେ ଦେଖୁନ୍। ତ ବାଇଗନ୍ ମୁଇଁ ଉପରେ ଦେଖିଲେ ସବୁ ଭଲ୍ଟା ବୋଲି ପୁରା ସଡନ୍ କାଟି ନଉଥିଲି ବୋଲୁନ୍ ତ, ଆଉ ଫେର୍ ଯେତେବେଳେ ଟିକେ ଇଞ୍ଚେ ଦେଖସି ବେଲେ ଭିତରେ ତାର୍ ମାନେ ଭଲ୍, ଉପରେ ସୁନ୍ଦର ଆଉ ଭିତରେ ଖରାପ ଯେନ୍ ବୋଲସନ୍, ସତ୍ କଥା ଏଇଟା। ଉପର ସୁନ୍ଦର ଭିତର ଖରାପ। ତ ଏଇଟା ଦେଖୁନ୍, ମୁଇଁ କାଟଲା ବେଲେ ବାଇଗନ୍ ନିକେ ଟିକେ ତାର୍ ମାନେ ହେନ୍ତା ପୋକ୍ ବାହାରି ଯାଇଥିଲା, ତାର୍ ସେଟା ଅଲଗେଇ ନେଲି, ଫେର୍ ଅଲଗା କାଟଲି। ଆଉ କାଟି କୁଟା ସାରମି, ସବୁ ଧୁଇମି ପନିପରିବାକେ ଆଉ ସେଟା ରାନ୍ଧମି। ଆଉ ଆରବ ଯାଇଛନ୍ ଟିଉସନ୍, ସେମାନେ ନୁହେଁ ଆସନ୍ ତାର୍। ତ ଟିଉସନ୍ରୁ ଇହାଦେ ସେମାନେ ନା ଆସନ୍, 8-9 ବଜେ ଆସନ୍। ଆର୍ ମୁଇଁ କିନି ଆଜିକା ଏଇଟା ବୁଢ଼ୀ ପୁରୁନୁ ପୁରା ଉଠିଛେଁ, ପୁରା 5 ବଜେନୁ ଉଠିନି ନ, 4 ବଜେ ଉଠିନି, 4 ବଜେନୁ ଉଠମି ବେଲେ କାଣା କରମି ବୋଲସି। ତ ହେତେ ବୁଢ଼ୀ ପୁରୁ ଉଠିଲେ ବି ହେତେ କାମ୍ ନାଇନ, କାଁ ହେଲା ଘର୍ ଦୁଆର୍ ବନ୍ଧା ବୁନ୍ଧି ନିକେ ମୋର୍ ଶାଶୁ ମା କରସନ୍। ତ ହେଥିର୍ ଲାଗି ମତେ କିଛି କରବାର୍ ଲାଗି ନା ପଡ଼େ। ଉଠ୍ସି ସିଧା ମୁଇଁ ଗାଧେଇ ଯାଏସି। ତ ମୋର୍ ଗଧା ବଧା କଲେ ନାଇକେ ମୁଇଁ ତାର୍ ରନ୍ଧା ଘରକେ ଆଏସି। ଆଉ ନା ଯଦି ଗାଧମି ବେଲେ ମୁଇଁ ରନ୍ଧା ଘରକେ ନା ଆସେ, ମତେ ଭଲ୍ ନାଇଁ ଲାଗେ। ହଁ, ହେନ୍ତା ଏମର୍ଜେନ୍ସି ଥିବା, ନାସ୍ତା ବନାବାର୍ ଥିବା ବେଲେ ମତେ ରନ୍ଧା ଘରକେ ତାର୍ ମାନେ ଆଏବାର୍କେ ପଡ଼୍ସି, ତ ନାଇଁ ହେଲେ ନାଇଁ। ତ ମୁଇଁ ଗାଧସି, ତାର୍ ପୂଜା ପୂଜି କରମି, ରାପି ରୁପା ହେମି, ମସ୍ତ ରେଡି ଫେଡି ହେମି, ଆଉ ତାହେରୁ ରନ୍ଧା ଘରକେ ସମଲା ଆଉ ବାହାରିମି ନାହିଁ। ତ ହେନ୍ତା ହେସି। ତ ଦେଖୁନ୍, ଏଟା ମୁଇଁ ସବୁ କାଟିନେମି, ଆଉ ଘରକେ ବି ଫୋନ୍ କରିଛେଁ, ଇହାଦେ ଘରର୍ ଲୋକଙ୍କୁ, ତାର୍ ମାନେ ଘରେ ଜନେକେ ଭଲ୍ ନାଇଁ ଲାଗୁଥିଲେ ଭଲ୍ ନାଇଁ ଲାଗେନି। ବେଲେ ମୋର୍ ବାପା ଭଲ୍ ନାଇଁ ଲାଗବାର୍ ବେଲେ ହେଥିର୍ ଲାଗି ମନ୍ ଟିକେ ସେଥିର୍ ଲାଗି ଖାଟା ଅଛେ ବୋଲୁନ୍ ତ, ହେଥିର୍ ନାଇଁ ହେଲେ ହେଥିର୍ ଲାଗି ମୁଇଁ ଭିଡ଼ିଓ କିନି ସବୁଦିନ ଦେସି। ଆଉ ଇହାଦେ ଯେନ୍ତା ଟ୍ରାଇପୋଡ୍ ନେଲେନ, ଘରେ ୱାଇଫାଇ ଲାଗିଛେ, ସବୁ ପୁରା ସୁବିଧା ଅଛେ। କାଁ କର୍ମା କହ, ଭିଡ଼ିଓ ଦେବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ଯଦି ସବୁ ମନ୍ ଖୁସ୍ ଥିଲେ ନାଇକେଁ ଭିଡ଼ିଓ ଦେବାର୍ ଲାଗି ଭଲ୍ ଲାଗ୍ସି, ନହେଲେ ନାଇଁ। ତ ସମସ୍ତେ କହୁଛନ୍, ଯେନ୍ ଯେନ୍ ମୋର୍ ଭିଉଅର୍ସ ମାନେ ଅଛନ୍, ଦେଖସନ୍, ଯେ ଯେ ରେଗୁଲାର୍ ମୋର୍ ଭିଡ଼ିଓ, ସେମାନେ ସମସ୍ତେ କହୁଛନ୍, କାଁ ହେଲା ଭିଡ଼ିଓ ନାଇଁ ଛାଡ଼ବା ବୋଲସନ୍। ତ ହେନ୍ତା ଭିଡ଼ିଓ ନାଇଁ ଛାଡ଼ବାର୍ ଇହାଦେ ଭଲ୍ ନାଇନ ମନ୍, ହେଥିର୍ ଲାଗି ଭିଡ଼ିଓ ନାଇଁ ଛାଡ଼ବାର୍। ତ ଆଗ୍କେ ଭିଡ଼ିଓ ହେନ୍ତା ଦେମି ଟିକେ ଟିକେ ବୋଲୁନ୍ ତ, ବେଶୀ ଇହାଦେ ନାଇଁ ଦେଇପାରେ। ଆଉ ଛୁଆମାନେ ସ୍କୁଲ୍ ଖୁଲ୍ଲେ ସେମାନେ ଗଲେ ନିକେ ମସ୍ତ କରିବେ। ଇହାଦେ ଛୁଆମାନେ ବି ମୋବାଇଲ୍ ନେଇ ଯାଉଛନ୍, ଆମର ଗୁଟେ ମୋବାଇଲ୍ ହେ। ତ ସେ ତ ମୋବାଇଲ୍ ଛୁଆମାନେ ଦେଖିବେ, ଭିଡ଼ିଓ ବନାବ ସବୁବେଲେ ଟିକେ ନାଇଁ ହୁଏ। ତ କଥାବାର୍ତ୍ତା ବି ଇହାଦେ ଫୋନ୍ରେ ଟିକେ ବେଶୀ ଲାଗୁଛେ, କାଁ ହେଲା ଘରକେ ଟିକେ ଫୋନ୍ କରସି ବୋଲୁନ୍ ତ, ସମଙ୍କର ସାଙ୍ଗେ ହେନ୍ତା କଥା ଲାଗ୍ସି ବେଲେ ଟାଇମ୍ ବି ନାଇଁ ମିଲବାର୍, ହେଥିର୍ ଭିଡ଼ିଓ ନାଇଁ ବନେଇ ହେବାର୍। ଆଉ ଗୁଟେ ମୋବାଇଲ୍ ଥିଲା, ବାବୁମାନେ ଦେଖିନି ବହୁତ ଦେଖି ବସିଥିଲେ ବେଲେ ହେଥିର୍ ଲାଗି ମୋବାଇଲ୍କେ ମୁଇଁ ତାର୍ ବାପାକେ ବିକି ନେବ ଯାଉ ବଇନି। ତ ସେ ମୋବାଇଲ୍ ଥିଲା ହେଲେ ନାଇଁ ଟାଇମ୍ ପୁରା ଆର୍ କହା ନାଇଁ ଲାଗୁଥେ, ସେ ମୋବାଇଲ୍ ଧରଲେ ବେଲେ ଦେଖୁଥିବେ ନ ସବୁ। ଆର୍ ଇହାଦେ କନେକ୍ଟ ଲାଗି ନିକେ ପୁରା ନେଟ୍ ପୁରା ଫାଷ୍ଟ ଚାଲୁଛେ କିନି, ପୁରା କାଣା ଛୁଆମାନେ କାଣା, ଇ ଲୋକ୍ ବି ସବୁବେଲେ ମୋବାଇଲ୍ ଦେଖୁଛେ। ମୁଇଁ ତ ଅହରହ ଦେଖୁଛେଁ ମୋବାଇଲ୍, ମତଲବ୍ ଯେ ମୋବାଇଲ୍ ଦେଖି ଦେଖି ମୋର୍ ଆଏଖ୍ ବି କଣା ହେଇଯିବା ବାଗିର୍ ଲାଗଲାନ। ତ ଏଟା ଦେଖୁନ୍, ମୁଇଁ କେତେ ସ୍ପିଡ୍ ନେ ସବୁ ତୁନ୍ ଶାଗ୍କେ କାଟି କୁଟା ନେମି। ଆଉ ପାତଲଘଣ୍ଟା ନିକେ ପୁରା ଲାଲ୍ ଲାଲ୍ ଟା, ପୁରା ମସ୍ତ, ପୁରା ରେଡ୍ କଲର୍ ଟା ପୁରା ଭଲ୍ ଲାଗ୍ସି ଏନ୍ତା ପାତଲଘଣ୍ଟା ଲାଲ୍ ଟା ଆନଲେ। ତ ଏନ୍ତା ପାତଲଘଣ୍ଟା ଟିକେ ଲାଲ୍ ଟା ହେଲେ ତୁନ୍ ଶାଗ୍ ବି କଲର୍ ବି ମସ୍ତ ଆଏସି ଆଉ ଭଲ୍ ଲାଗ୍ସି ବି ଖାଇବାର୍ ଲାଗି। ତ ଏଟା ଦେଖୁନ୍, ପଣସ୍କେ ତାର୍ ବାପା ବେଲେ କି ଟିକେ ଟିକେ କାଟି ନେବୁ ବୋଲିଥିଲେ, ତ ପଣସ୍କେ ଛାନବୁ ବୋଲିଥିଲେ, ମୁଇଁ ପଣସ୍କେ ନାଇଁ ଛାନି, ହେତୁ ମିଶେଇ ଦେଇଥିଲି, ଜଣା ନାଇଁ ପଡୁଥାଏ। ତ ପଣସ୍କେ ମଝିରେ ଦୁଇ ଦୁଇ ଫାଲ୍ କରିନେଇଥିଲି। ଆଉ ଟିକେ ଏଟା କାଲିର ସବୁ କାଟଲା ଟା ଆନିକିରି ମୁଇଁ ଫ୍ରିଜରେ ରଖିଛେଁ ବେଲେ ହେଥିର୍ ଟିକେ ଲଦବଦ କଲା ବେଲେ ଲାଗଲା, କେନ୍ତା ବୁଢ଼ା ପଣସ୍ ଏବେ ମଞ୍ଜି ହେଲାନ କିନି ହେଥିର୍। ଆଉ ଟିକେ ଛୋଟ୍ କଷି ବାଲା ପଣସ୍ ରାନ୍ଧବ ବେଶୀ ଟେଷ୍ଟ ଲାଗ୍ସି। ବାକି କାଁ କର୍ମା କହ, ଯେନ୍ଟା ମିଲୁଛେ ଯେତେବେଲେ ରାନ୍ଧି ନେବାର୍ କଥା। ତ ହେଥିର୍ ଲାଗି ମୁଇଁ ନିକେ ଟିକେ ଟିକେ କାଟି ନଉଛେଁ ବଲନ୍ତା, ତାହାରୁ ଟିକେ ଛାନ୍ମି। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ ଫ୍ରେଣ୍ଡ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ। ସବସ୍କ୍ରାଇବ୍ ନାଇଁ କରନ ମୋର୍ ଭିଡ଼ିଓ ଦେଖସନ୍ ବେଲେ। ଆଉ ମୁଇଁ ସବୁବେଲେ କହେସି, ମୋର୍ ଫେସବୁକ୍ ପେଜ୍ଟେ ବି ଅଛେ, ସେନ୍କେ ଯାଇକିରି ବି ସସ୍ମିତା ବିଶୁ ନାଁରେ ଅଛେ। ସେ ଇଥୁ ଯେନ୍ତା ମୋର୍ ସବସ୍କ୍ରାଇବର୍ ମାନେ ଅଛନ୍, ସେତୁ ବି ଟିକେ ଫଲୋ କରିନେବେ। ସେତୁ ସର୍ଟ ଭିଡ଼ିଓ ମାନେ ଦେସି, ଦେଖିବେ, ବହୁତ ଭଲ୍ ଲାଗ୍ବା। ଯେନ୍ଟା କି ଲଙ୍ଗ୍ ଭିଡ଼ିଓ ଆପଣମାନଙ୍କୁ ଯଦି ବୋର୍ ଲାଗୁଥିବା ବେଲେ ସେତୁ ସର୍ଟରେ ଏହି ଭିଡ଼ିଓ ମାନଙ୍କୁ ସର୍ଟ ହିସାବେ ଦେସି, ଦେଖିନେବେ। ତ ଏଟା ଦେଖୁନ୍, ସବୁ ତୁନ୍ ଶାଗ୍ କଟା ସରଲା। ଇହାଦେ ପୁଟଲ୍କେ କାଟ୍ମି। ପୁଟଲ୍କେ ଟିକେ ତେଲେ ଫ୍ରାଏ କରମି, ତ ହେଥିରେ ପୁଟଲ୍କେ ଅଲଗା ରଖବାର୍କେ ପଡ଼ବା ମତେ। ତ ପୁଟଲ୍ଟା କାଣା ସିଝାବ ବେଲେ ଭଲ୍ ନାଇଁ ହୁଏ, ତ ହେଥିର୍ ଲାଗି ମୁଇଁ ପୁଟଲ୍କେ ଅଲଗା ଏକା ରଖିନେମି ଆଉ ଟିକେ ଫେର୍ ଛାନ୍ମି। ତ ପୁଟଲ୍ ଟିକେ ଅଲଗା ରଖିନେଇ ଛାନ୍ଲେ ନିକେ ବଢ଼ିଆ ହେସି, ମତେ ତ ଭଲ୍ ଲାଗ୍ସି, ହେଥିର୍ ଲାଗି ମୁଇଁ ଅଲଗା ରଖ୍ସି ଆଉ ଫେର୍ ଛାନି ବସ୍ସି। ଆଉ ଏଇଟା ଯେତେ କେଚଡ଼ା ପଡ଼ଲା ନିକେ ସବୁକେ ଅଲଗାମି। ଆଉ ସିଆଡ଼େ ଦେଖୁନ୍, ଚାଉଲ୍, ଘି, ନଡ଼ିଆ ସବୁ ହେନ୍ତା ଅଛେ। ଆଜିକା ପୂଜା ପାଠ ଦିନ ନିକେ ସବୁ ଜିନିଷ୍ ହେନ୍ତା ପେହେରାବାର୍କେ ପଡ଼୍ସି। ତ ଏଇଟା ମୁଇଁ ରନ୍ଧା ବଢ଼ା ସରିଗଲା, ତାରୁ ନିକେ ଯାଏସି ମହାପ୍ରଭୁ ଘରେ ଫେର୍ ଝୁଣ୍ଟି କାଟ୍ମି। ତ ଝୁଣ୍ଟି ନାଇଁ ପକାଲେ ତ ମହାପ୍ରଭୁକେ ବସେଇ ନାଇଁ ହୁଏ ନା, ହେଥିର୍ ଲାଗି ଝୁଣ୍ଟି କାଟ୍ସି। ଆଉ ଗୁଟେ ଦେଖୁନ୍, ସିଟି ବି ଚନା ହେଇସାରିଲାନ, ଦୁଇଟା ସିଟି ନୁ ଚନା ସିଝି ଯାଏସି ବଲୁନ୍ ତ, ହେଥିର୍ ଲାଗି ମୁଇଁ ବେଶୀ ସିଟି ନାଇଁ ଲଗାଏ। ଏଇଟା ଦେଖୁନ୍, ନୁନ୍ ପାଏନ୍ ଦେଲି, ତାର୍ ମାନେ କରେଇରେ ପାଏନ୍ ଗରମ୍ ହେଲା ବେଲକେ ତାର୍ ଉପରେ ନୁନ୍ ଟିକେ ଜଷ୍ଟ ଦେଇନେବେ ନିକେ, ଯେନ୍ତା ବି ପନିପରିବା ସିଝାଲେ ନିକେ ତାର୍ ମାନେ କଞ୍ଚା କଞ୍ଚା ନାଇଁ ଲାଗେ, ବେଲେ ସେନ୍ତା ବେଦେନ୍ ନାଇଁ କରେ, ପାଏନ୍ ପାଏନ୍ ନାଇଁ ଲାଗେ। ତ ହେଥିର୍ ଲାଗି ମୁଇଁ ହେନ୍ତା କରସି, ନୁନ୍ ଟିକେ ବାଇ ଜଷ୍ଟ ଦେଇନେସି ଆଉ ଏନ୍ତା ଭାପି ସିଝେଇନେସି, ଜନା ବି ନାଇଁ ପଡ଼େ ଏନ୍ତା ସିଝେଇଛେଁ ବୋଲି। ତ ଜନା ନାଇଁ ପଡ଼ବା। ଯେନ୍ ଯେନ୍ ମାନେ ତେଲେ ଛାନଲାଟା ଖାଏସନ୍ ତ ସେମାନଙ୍କୁ ଟେଷ୍ଟ ଲାଗ୍ସି, ଯେନ୍ତା ଆମର୍ ଘରର୍ ଲୋକ୍ ସବୁବେଳେ ଛନାପନା ଆମେ ଖାଏସୁଁ କିନି, ବେଲେ ହେଥିର୍ ଲାଗି ଜାନି ପକାସନ୍। ବାକି ପୂଜା ପାଠ ଦିନ ହେନ୍ତି ବି ଦେଖବ, ଲେସୁନ୍ ପିଆଜ୍ କିଛି ନାଇଁ ଲଗେଇ ନିକେ ବହୁତ ଟେଷ୍ଟ ଲାଗ୍ସି ତୁନ୍ ଶାଗ୍। ତ ହେଥିର୍ ଲାଗି ମୁଇଁ ଜନା ନାଇଁ ପଡ଼େ ବୋଲି ରାନ୍ଧି ନେସି ବୋଲେ ତ ଫଟାଫଟ୍। ତ ଏଇଟା ଦେଖୁନ୍, ଏଇଟା ବସେଇଛେଁ, ଏଇଟା ଫଟାଫଟ୍ କାଟ୍ତି ଯାଉଛେଁ। ଉଠ୍ ବସ୍, ଉଠ୍ ବସ୍ ହେଇକିରି ମୋଟା ଲୋକ୍ ଟିକେ ପୁରା ହଇରାଣ ହେବାର୍କେ ପଡ଼୍ସି। ଆଉ ଏନ୍ତା ପୂଜା ପାଠ ଦିନ ତ ହଇରାଣ ହେଲେ ବି କିଛି ନାଇଁ ବାଧେ ବୋଲୁନ୍ ତ, ଯେତେବେଳେ ରେଡ଼ି ଫେଡ଼ି ହେଇକିରି ପୂଜା କରବ ନାଇଁ କେଁ, ତ କିଛି ବି ସୋର୍ ନାଇଁ ପଡ଼େ। ଆଉ ଜଲ୍ଦି ବି କାମ୍ ମୁସରି ଯାଏସି। ଏସବୁ କରି ସାରିଲେ ଫେର୍ ମଡ଼ା କରବାର୍ ଅଛି, ଜତନି ଘାଣ୍ଟିମି, ମଡ଼ା ବନାମି। ତ ମଡ଼ା ତ ନିଶ୍ଚୟ ଦେ, ତାର୍ ମାନେ ଯା ବ୍ରତ ଦିନ ମଡ଼ା ଏକା ବନାବ। ତ ଏଇଟା ଦେଖୁନ୍, କଟା ବଛା ସବୁ ସରଲା ବେଲକେ ମୁଇଁ ନାଇକେ ଏଇଟା କାଣା କରମି ବେନି ଆଉ ସବୁ ମାଖନ୍କେ ଥୁଇନେଲି। ଆଉ ଫେର୍ ହେନ୍ତା ତୁନ୍ ଶାଗ୍ ଟିକେ ବାହାର କରମି, ଚିପ୍ସ ମାନେ ବନାବାର୍ ଲାଗି, ଯେନ୍ଟା କି ସବୁ ପନିପରିବା ଅଛେ ଆଉ ଛୁଆମାନେ ଚିପ୍ସ ଖାଇବାର୍ ଲାଗି ବହୁତ ପସନ୍ଦ କରସନ୍। ଯେତେ ତରକାରୀ ହେଲେ ବି ଛୁଆ ବଡ଼୍ ଲୋକ୍ ସିନା ଖାଇବ କିନି, ଛୋଟ୍ ଛୁଆମାନେ ହେନ୍ତା ଆରବ୍ ଅନବ୍ ହେନ୍ତା ପସନ୍ଦ ନାଇଁ କରନ୍। ଖାଏସନ୍, ଆରବ୍ ଟିକେ ଖାଏସି ବୋଲୁନ୍ ତ, ଅନବ୍ ବେଶୀ ନାଇଁ ଖାଏ। ଆଉ ଏନ୍ତା ଚିପ୍ସ ବନାବ ବେଲେ ସେ ମସ୍ତ ଖାଏସି। ତ ତାକର୍ ଲାଗି ମୁଇଁ ଟିକେ ଭାବୁଛେଁ କିନି ଚିପ୍ସ ବନାବି, ବନେଇନେମି ଆଉ ଭୋଗ୍ ବି ଲଗେଇ ହେବା, ସବୁ କାମ୍ ତାର୍ ମାନେ ପଟବା। ଆଉ ତାର୍ ମାନେ ଆଇଟମ୍ ବି ହେବା, ଯେନ୍ଟା କି ନୂଆ ନୂଆ ଜିନିଷ୍ ମାନେ ଏନ୍ତା କରବାର୍ ଲାଗି ନିକେ ବଢ଼ିଆ ଲାଗ୍ସି। ଆଉ ସିଆଡ଼େ ମୁଇଁ ଇଟା ଆଉ ଗୁଟେ ଚୁହ୍ଲାନୁ ନେଇକେ, ସେ ଇଣ୍ଡକ୍ସନ୍ ଚୁହ୍ଲାନୁ ହେନୁ ମୁଇଁ ଆମିଲ୍ ବି ବସେଇ ନେଇଛେଁ। ସବୁଆଡ଼େ ବସେଇ ନେସି, ଜନା ନାଇଁ ପଡ଼େ ଆଉ ଜଲ୍ଦି ଜଲ୍ଦି ହେଇଯାଏସି। ତ ଜହ ବଜାର ବଜାର ହେଲିନ, ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରିଥନ୍। ଆଉ ଭଏସ୍ ଓଭର୍ ନାଇଁ ଦିଏନ, ଯେନ୍ଟା ରିଏଲ୍ ଅଛି ଟିକେ ଟିକେ ଶୁନତେଲ୍ ଯାଉନ୍, ଭଲ୍ ଲାଗ୍ବା। ତ ଫ୍ରେଣ୍ଡ, ମୁଇଁ ନାଇକେଁ ଏଇଟା ସବୁ ହେଇସାରିଲାନ ବେଲେ ହେଥିର୍ ଖାଲି ଜଷ୍ଟ ତରକାରୀଟା ସିଝି ସାରିଲାନ, ଖାଲି ମସଲା କଷମି ଆଉ ଆମିଲ୍ ପରଜିମି, ଦାଏଲ୍ ହେଇସାରିଲାନ, ସବୁ ଜିନିଷ୍ ହେଇସାରିଲାନ। ସବୁ ଦେଖେଇ ନାଇଁ ପାରା, କାହେନା ମୋବାଇଲରେ ଚାର୍ଜ ନାଇନ। ତ କରି ସାରସି ଫେର୍ ଆପଣମାନଙ୍କୁ ଦେଖାତେ ଯିମି। ତ ଦେଖୁନ୍, ଆମିଲ୍ ବି କେନ୍ତା ଫୁଟୁଛେ। ଆଉ ଦେଖୁନ୍, ଆମିଲ୍ ପରଜି ସାରିଲିନ, ଆମିଲ୍ ହେଇଗଲାନ ରେଡି। ଆଉ କେନ୍ତା ଦିଶୁଛେ କମେଣ୍ଟରେ କହେବେ, ଆମିଲ୍ ମୋର୍ କେନ୍ତା ଦିଶୁଛେ ଯେ। ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ଏଟା ଦେଖୁନ୍, ସବୁ ଚିପ୍ସ ଯେନ୍ଟା କି ବୋଲିଥିଲି, କଦେଲ, ପୁଟଲ, ବାଇଗନ୍, ଭେଣ୍ଡି, ଝୁଲି, ସବୁ ଏଟା ମିକ୍ସ ଦେଇକରି ଆରାମସେ ମସ୍ତ ତାର୍ ମାନେ ଚିପ୍ସ ବନେଇଥିଲି। ଆଉ ଏଇଟା ଅଛି ଦାଏଲ୍, ମୁଗ୍ ଦାଏଲ୍ ଟିକେ ରାନ୍ଧିଥିଲି। ଆଉ ଇଆଡ଼େ ଅଛେ ତରକାରୀ, ଯେନ୍ଟା କି ପୁରା ସବୁ ଜିନିଷ୍ ଆଜିକା ପୁରା ବଢ଼ିଆ ହେଇଥିଲା। ତ ତରକାରୀ ବି ଦେଖୁନ୍ ମୋର ହେଇସାରିଥିଲାନ, ଆଉ ତରକାରୀ କେନ୍ଥି କଲି ଏଟା ଆଉ ନାଇଁ ଦେଖେନ। ତରକାରୀ ରାନ୍ଧବାରଟା ତ ମୁଇଁ ସବୁଦିନ ଆପଣମାନଙ୍କ ସାଙ୍ଗେ ସେୟାର କରସି, ତ ହେଥିର୍ଲାଗି ବେଶୀ କିଛି ନାଇଁ ଦେଖେନ। ଇଆଡ଼େ ଦେଖୁନ୍, ଜତନି ବି ମୁଇଁ ଘାଣ୍ଟୁଥିଲି ବନ୍ତ। ତ ଜତନି ଘାଣ୍ଟିକରି ମଡ଼ା ମୁଇଁ କେନ୍ଥି କଲି କାଣା ନାଇକେ ସବୁ ଆଉ ଗୁଟେ ଭିଡ଼ିଓରେ ଦେମି, କାହିଁକିନା ଭିଡ଼ିଓ ବେଶୀ ଲମ୍ବା ହେଇଯିବା, ତ ହେଥିର୍ଲାଗି ମୁଇଁ ନାଇଁ ଦେଇନ। ଖାଲି ଜଷ୍ଟ ଟିକେଟା ଘାଣ୍ଟବାରଟା ଆପଣମାନଙ୍କୁ ଦେଖେଇ ନେଇଛେ, ନହେଲେ ଅଲଗା ସେଟା ମଡ଼ା ପିଠାର ତାର୍ ମାନେ ରେସିପିଟେ ହେବା ଆଉ ଆପଣମାନଙ୍କ ସାଙ୍ଗେ ସେୟାର କରମି, ଦେଖିବେ। ତ ମୁଇଁ ସେ ପିଠଉ ବାଟଲା ବେଲକେ ନାଇକେ ଯେତେବେଲେ ଆମିଲ୍ ଲଗାଲା ବେଲକେ ସେଟା ତ ଅଲଗା, ଆଜିକା ତ ଲେସୁନ୍ ପିଆଜ ନାଇଁ ଲଗାଏ, ପହେଲା ହେଥିରେ ନାଇକେ ସେତୁ ଆନିକରି ଟିକେ ବାଗିଲ୍ ତାର୍ ମାନେ ପିଠଉକେ ମୁଇଁ ଝୁଣ୍ଟି ଆନିକରି ପକେଇ ନେଇଥିଲି ନ। ଇହାଦେ ସବୁ ରେଡି କରିନି, ମୁଇଁ ଗୋଡ଼ ହାତ ଧୋଇକରି ଆଇଲି, ରନ୍ଧା ବଢ଼ା ତ ମୋର୍ ସବୁ ସରି ଯାଇଥିଲା ନ, ତ ହେଥିର୍ ଲାଗି ମୁଇଁ ତାର ମହାପ୍ରଭୁ ଘରକେ ପଲେଇ ଯାଇଥିଲି ନ। ସବୁ ରେଡି ଫେଡି କରିନେସି ବୋଲୁନ୍ ତ, ତାହାରୁ ଯାଏସି ଶାଢ଼ୀ ପାଲଟିସି ଆଉ ତାହାରୁ ଆସିକରି ମୁଇଁ ପୂଜା କରସି। ସବୁ ଯଦି ସାଇଜ୍ କରି ରଖିଥିଲେ ଆରାମସେ ହେସି। ଆଉ ପୁରା ପୂଜା ପାଠ କରବ ତ ଶାଢ଼ୀ ପିନ୍ଧବ କାଣା, ଯେତେ ଗରମ ଲାଗୁଛେ ପୁରା ନାଇଁ କହନ, ପୁରା ଅଧା ଜୀବନ ପଲେଇ ଯାଉଛେ ସେଥୁ। ପୁରା ମତେ ଗରମ ଲାଗଲା କି ମୁଇଁ ପୁରା ବିଲକୁଲ ରହି ନାଇଁ ପାରେ। ଫେର୍ ସେ କି ଯେ ଜାନିଛ ମୋଟା ଲୋକ୍ ମୁଇଁ, ତ ହେଥିର୍ ଲାଗି ତ ମତେ ଟିକେ ବେଶୀ ମତେ ଗରମ ଲାଗ୍ସି ମେନ୍ତା ଲାଗୁଛେ ସବୁବେଲେ। ହରନ୍ ମତେ ଟିକେ ସବୁବେଳେ ତ ଟିକେ ଜହ ମତେ ଗରମ ଲାଗ୍ସି ମେନ୍ତା ଲାଗୁଛେ। ତ ଏଇଟା ଦେଖୁନ୍, ମୁଇଁ ଦୀପ ଯେତେଟା ମହାପ୍ରଭୁ ଆମର ଅଛନ୍ ସବୁ ନିକେ ଲାଗି ସଜେଇ ନେଇଛେଁ। ତ ତିନିଟା ଦୀପ ଦେଇଛେଁ, ବାହାରେ ଫେର୍ ଦେମି। ତ ତିନିଟା ଦୀପ ଇନ ଦେଇଛେଁ, ଆର୍ ଫେର୍ ପଛେ ସିରି ମାନେ ଘିରେ ଗୁନ୍ଥି ନେଇଛେଁ ବେଲେ ସେଟା ଆରାମସେ ତାର୍ ମାନେ କାଞ୍ଚି ମାନଙ୍କୁ ଦେମି ବୋଲନ୍ ତ। ଜାଗର ମାନେ ସବୁ ଆର୍ ନାଇଁ ବାହାର କରବା, ଜହ ନାଇଁ ବାହାର କରିବି, ତିନି ଚାରିଟା ବାହାର କରିଛେଁ, ନାହେଲେ ଜାଗର ମାନେ ଅଛି କେତେ ଜାଗର ସବୁବେଳେ ବାହାର କରିବ। ଯେତେଟା ମହାପ୍ରଭୁ ସେତେଟା ଜାଗର ମୁଇଁ ରଖିଥିସି। ଆଉ ବେଶୀ ତ ଆମେ ଏନ୍ତା ଦେବତା ପୂଜା ମାନେ କଲେ ବେଶୀ ଟିକେ ଜାଗର ଲାଗ୍ସି, ବାକି ଆମର୍ ଦେବତା ପୂଜା ମୁଇଁ କେଭେ ନୁହେଁ କରେ ବୋଲୁନ୍ ତ। ଆମର ଯେନ୍ଟା କି ଆମର ଭାଇ ବୋଲେ ଆମର କୁଠି ଘର୍ ଯେନ୍ଟା ଅଛି ସେନୁ ବଖରି ନୁ ଯେନ୍ ମୁଇଁ ବୁଲି ଯାଏସି ବୋଲସି, ତ ହେନୁ ଅଛେ, ତ ସେନୁ ଗଲେ ସଭେ ପୂଜା କରସନ୍। ତ ଏଇଟା ଦେଖୁନ୍, ମୁଇଁ ମାନ୍ ମାନଙ୍କୁ ଗୁଟେ ଠାନେ ଧାନ୍ ବାହାର କରି ନେଇଛେଁ, ଗୁଟେ ଠାନେ ଚାଉଲ୍ ବାହାର କରି ନେଇଛେଁ, ଯେନ୍ତା ମୁଇଁ ଜାନ୍ସି ସବୁ ଟିକେ ଟିକେ ହେନ୍ତା ବାହାର କରିଛେଁ ବୋଲୁନ୍ ତ। ହେନ୍ତା କିଛି ନୂଆ କରି ମୁଇଁ ହେନ୍ତା ନାଇଁ ଜାନେ, ଯେନ୍ତା ଦେଖା ସୁଖା ସମସ୍ତଙ୍କର୍ ନାଇକେ ମୁଇଁ ହେନ୍ତା ପୂଜା କରସି। ପହେଲାରୁ ତ ହେନ୍ତା ପଚରେଇ କରି ବୋଲୁନ୍ ତ କଲି। ଆଉ ଏଇଟା ଦେଖୁନ୍, ନୂଆ ସିନ୍ଦୁର ଡବାଟେ ବି ଆନିଥିଲି ଯେ କି ନାଇକେ ସିନ୍ଦୁର ଟିକେ ଡାଲି ନଉଥିଲି। ତ ଏନ୍ତା ଡବାଟେ ଆନିବ ବୋଲେ ବହୁତ ଦିନ ପଲାସି, ତ ମୁଇଁ ଏନ୍ତା କରସି। ତ ସିନ୍ଦୁର ହେନ୍ତା ଆନି ପକାସି। ଆଉ ଏଇଟା ଦେଖୁନ୍ ବ୍ରତ, ଏଇଟାକେ ନାଇକେ ଇହାଦେ ଦୁବ୍ ନୁ ଗୁଢ଼ାମି ଆଉ ମା'ଙ୍କର୍ ନୁ ଚଘାମି, ଯେନ୍ଟା ଲକ୍ଷ୍ମୀ ମା'ଙ୍କର୍ ନୁ, ତ ତେହେରୁ ବାନ୍ଧି ହେମା। ତ ବ୍ରତଟା, ବ୍ରତ ଯେହେତୁ କରାହଉଛେ, ବ୍ରତ ତ ପହେଲା ଆଏ ନାଇଁ, ହେଥିର୍ ଲାଗି ବ୍ରତକେ ପହେଲା ସାଇଜ୍ କରି ନଉଥିଲି। ଆଉ ଆମର୍ ସାନ୍ଟା ବ୍ରତ ନୁହେଁ କରିଦେଲା, ମୁଇଁ ଆଉ ତାର୍ ନାନୀ ବାନ୍ଧି ହେବାର୍ ଲାଗି ଏଇଟା ମୁଇଁ ଅନେଇ ବେଇଥିଲି, ବେଶୀ ନାଇଁ ଅନେଇ ବୋଲି। ବ୍ରତ ତ ସବୁବେଲେ ପଡୁଛେ, ଆଉ ବ୍ରତ ମାନେ ବେଶୀ ତ ଇଟା କିଛି ନାଇଁ ଲାଗବାର୍ ବେଲେ ଛିଡ଼ି ଛୁଡ଼ା ଗଲେ ନୂଆଟା ପିନ୍ଧବାର୍ କଥା, ବାକି ବ୍ରତଟା ଆଉ ଛିଡ଼ସି କେଁ? ମୋର୍ଟା ତ ବ୍ରତ ବହୁତ ଦିନ ପଲାସି, ଏନ୍ତା ଛିଡ଼େ ନାଇଁ। ଖାଲି ନୂଆ ଯଦି ଏନ୍ତା କଲର୍ ଫେଡ଼୍ ହେଇଯାଏସି ବେଲକେ ମୁଇଁ ଟିକେ ଅଲଗେଇ ନେସି, ଆଉ ଫେର୍ ନୂଆଟା ବାନ୍ଧି ହେସି। ତ ଏଇଟା ଦେଖୁନ୍, ଇହାଦେ ମହାପ୍ରଭୁ ମାନଙ୍କୁ ଆନମି, ଗୁଧେ ଗୁଧା ନେମି, ଆଉ ତେହେରୁ ବସାମି, ଆଉ ତେହେରୁ ପୂଜା ଆରମ୍ଭ କରମି। ସବୁ ଜିନିଷ୍ ତ ମୁଇଁ ରେଡି କରିନେଇଥିଲି ନା, କଲସ୍ ବି ତାର୍ ମାନେ ପାଏନ୍ ଗାଧି, ତାର୍ ମାନେ ଶାଢ଼ୀ ପାଲଟି ସାରିଲା, କଳସ୍ ନୁ ପାଏନ୍ ବୁଡ଼େଇକିରି ଆନସି, ଗାଧି ବୋଲୁଥିଲି। ଗାଧି ଆଉ ଯିବ କେତେ। ଦେଖୁନ୍, ମା'ଙ୍କୁ ଗୁଧେଇ ସାରିନ, ଆଉ ମୁଇଁ ଶାଢ଼ୀ ସୁଢ଼ା ପାଲଟି ପୁଲଟା କରି ଆସି ସାରିନ। ରେଡି ହେବାଟା ଆଜିକା ନାଇଁ ଦେଖେନ ବୋଲୁନ୍ ତ, ସବୁଦିନ କେତେ ରେଡି ହେବାଟା ଦେଖାମି? ଆପଣମାନେ ତ ଦେଖିଛନ୍ ସାବିତ୍ରୀ ବ୍ରତକେ ମୁଇଁ କେନ୍ତା ରେଡି ହେଇଥିଲି। ଇଥର ଖାଲି ମେହେନ୍ଦି ନାଇଁ ଲଗେଇ, ବାକି ହେନ୍ତା ଅଲତା ଫଲତା ଲଗେଇକରି ସବୁ ମସ୍ତ ରେଡି ହେଇଛେ। ଆଉ ପୂଜା କଲା ଦିନ ଅଲତା ମାଖବାର୍ କଥା ପରେ, ତ ହେଥିର୍ଲାଗି ମୁଇଁ ଅଲତା ମାଖସି। ତ ପହେଲା ମା'କେ ବସେଇ ନେଲି, ଆଉ ତେହେରୁ ମସ୍ତ ଜୁହାର ଗୁଟେ କଲି। ଆଉ ତେହେରୁ ସବୁ କେନ୍ତା ସଜେଇ ନେମି, ତାର୍ ଦୀପ ଜାଲମି ଆଉ ପୂଜା କରମି। ତ ମୁଇଁ ଏନ୍ତା ପୂଜା କରସି, ଆପଣମାନେ କେନ୍ତା କରସନ୍ ଯେ କମେଣ୍ଟରେ କହେବେ, ଆଉ କେନ୍ତା ମୋର୍ ଭୁଲ୍ ଅଛେ ବେଲେ ବି ବତେଇ ନେବେ ମତେ, ନାଇଁ ଜାନିଥିଲେ। ତ ଏଇଟା ଦେଖୁନ୍, କଲସ ବସାବାର୍ ଲାଗି ନଡ଼ିଆ, ଆମଡାଲ୍ ଏଇଟା ଏନ୍ତା ରଖିନେଲି ନା ବୋଲୁନ୍ ତ। ପହେଲା ଦୀପ ଜାଲମି, ତେହେରୁ ପୂଜା ଆରମ୍ଭ କରମି। ପହେଲା ସଜେଇ ନେଲେ ତେହେରୁ ପୂଜା କଲେ ମତେ ଭଲ୍ ଲାଗ୍ସି କେନ୍ତା ଯେ। ତ ମୁଇଁ ଏନ୍ତା ସବୁ ସଜେଇ ନେସି ଆଉ ତେହେରୁ ପୂଜା ଆରମ୍ଭ କରସି। ତ ମୁଇଁ ଲକ୍ଷ୍ମୀ ପୁରାଣର ସେ ବହିଟେ ବି ଅଛେ, ସେଟାକେ ବି ଚଘାସି ଆଉ ସେଟା ବି ଟିକେ ପଢ଼ସି, ଲେକିନ୍ ଇଥର ପଢ଼ି ନାଇଁ ପାରଲି, ଖାଲି ଚଘେଇଥିଲି ବୋଲୁନ୍ ତ। କାଣା ହେଲା କହୁନ୍ ତ, ମୋର୍ ଟାଇମ୍ ନାଇଁ ପୁରଲା, ଆଉ କିନି ବାବୁମାନେ ଇଆଡ଼୍ ସିଆଡ଼୍ ହେଇ ବସଲେ, ରଡ଼ି ବସଲେ ବେଲେ ହେଥିର୍ଲାଗି ମତେ ଟିକେ ମନ୍ ନାଇଁ ଲାଗଲା, ତ ହେଥିର୍ଲାଗି ମୁଇଁ ଆଜିକା ନାଇଁ ପଢ଼ିନ ବହି। ଆଉ ଏଟା ଦେଖୁନ୍, ପହେଲା ଦୀପ ବସେଇନେଲି, ତେହେରୁ ଚାଉଲ୍ ମୁଠା ଯେନ୍ଟାକି ଦେସନ୍, ତ ଏଟା ଦେଇକରି ମା'ଙ୍କର ଭିତରେ ବି ସେ ଯେନ୍ ତାର୍ ମାନେ ତାକର୍ ନାଇଁ ଥିସି କେଁ, କାଣା କହେସନ୍ ଯେ ମୁଇଁ ନାଇଁ ଜାନି ବୋଲୁନ୍ ତ, ଲକ୍ଷ୍ମୀ ମା ଗୁଟେ କାଚି କାଚି ପଡ଼ିଲା ନା ଥିସି କେଁ, ହେତୁ ବି ଚାଉଲ୍ ଟିକେ ଟିକେ ଭରି ନେଲି। ତ ସବୁ ପୁରିକିରି ଥିବାର୍ କଥା ପରେ। ଆଉ ତାକର୍ ପାଖେ ଏଇଟା ଦେଖୁନ୍, ଟଗର ଫୁଲ୍ ଆନିଥିଲେ, ତାର୍ ବାପା ଫୁଲ୍ ତ ବହୁତଟେ ପୁରା ଏଥର ଆନିଥିଲେ। ତ ଇହାଦେ ଗ୍ରୀଡ଼କେ ଫୁଲ୍ ଆନି ଯାଏସନ୍ କେନି ବୋଲେ ଫୁଲ୍ ପୁରା କେଥନି କେତେ ପୁରା ଆନସନ୍। ତ ହେଥିର୍ ଲାଗି ନାଇକେଁ ମୁଇଁ ଫୁଲ୍ ଟିକେ ପୁରା ବେଶୀ ମଖେଇ ନେଲି, ସିନ୍ଦୁର ମଖେଇ ନେଲି, ତେହେରୁ ସବୁନୁ ଟିକେ ଟିକେ ସିନ୍ଦୁର ଦେଇନେଲି। ଆଉ ପୂଜା କଲି ବୋଲେ ମୁଇଁ ହୁଲହୁଲି ଦେଇ ନାଇଁ ଜାନେ କେନ୍ତା ଯେ। କେତେ ଚେଷ୍ଟା କରସି ହୁଲହୁଲି ଦେବାର୍ ଲାଗି, ଲେକିନ୍ ହୁଲହୁଲି ଦେଇ ନାଇଁ ଜାନବାର୍ ତାଲ୍। ତ ଭାବସିଁ ହୁଲହୁଲି ଦେମି ବୋଲସିଁ, ଆର୍ ନାଇଁ ଜାନେ ବେଲେ ହେଥିଲାଗି ତୁମ୍ ପଡ଼୍ସି। ଶଙ୍ଖ ବଜାସି, ଲେକିନ୍ ଶଙ୍ଖ ନାଇଁ ବଜାଲିନ, ଶଙ୍ଖ ଉପରେ ଥିଲା ବେଲେ ନାଇଁ ଆନଲିନ। ତ ଏଇଟା ଦେଖୁନ୍, ଧୂପକାଠି ଧୂପକା ସବୁ ଦେଇନେମା, ଆଉ ପୂଜା ମୋର୍ କମ୍ପ୍ଲିଟ୍ ହେଇଯିବା। ତ ଦେଖୁନ୍, ବ୍ରତ ବି ଚଘେଇ ସାରିଲିନ ମୁଇଁ। ଚଘେଇ ସାରିଲା ମାନେ ଥିବା, ଆଉ ତାହିରୁ ପଛେ ତାର୍ ବାପାର୍ ଗୋଡ଼ ଧୁଇ ସାରିଲେ ତାର୍ ମାନେ ଆନିକରି ମୁଇଁ ବ୍ରତ ବାନ୍ଧି ଆସେ। ଆଉ ତାହିରୁ ଫେର୍ ମୁଇଁ ଖାନା ପିନା କରସି, ହେନ୍ତା କରି ମୋର୍ ପୂଜାଟା ତାର୍ ମାନେ ମୁଇଁ ଶେଷ କରସି। ତ ଏଇଟା ଦେଖୁନ୍, ମୋର୍ ପୂଜା ହେଇଗଲାନ। ତାହିରୁ ଯିମା ବାହାରେ ବି ପୂଜା କର୍ମା। ପହଲା ଆମର୍ ଉପରେ ଯେନ୍ ମହାପ୍ରଭୁ ଅଛନ୍ ତାହାକୁ ପୂଜା କରସି, ଆଉ ତାହିରୁ ଯିମି ତୁଳସୀ ଗଛନ ବି ପୂଜା କରମି। ତ ଏଇଟା ଦେଖୁନ୍, ଉପରକେ ମୁଇଁ ପଲେଇ ଆଇଥିଲିନ। ଏନୁ ମହାପ୍ରଭୁ ଅଛନ୍, ସବୁ ମହାପ୍ରଭୁ ଆମ ଘରେ ଟିକେ ଟିକେ ଅଛନ୍ ବଲନ୍ ତ ସବୁ ମହାପ୍ରଭୁ ରଖିଛେଁ ମୁଇଁ। ତ ଆଉ ସେ ଉପର ଯେନ୍ କାଲିଆ, ବଲଭଦ୍ର, ସୁଭଦ୍ରା ଟିକେ ନା ଦିଶଛେ କେଁ, ଟିକେ ଭଲସେ ନା ଦିଶଲା, କାଁ ହେଲା ମୁଇଁ ଭିଡ଼ିଓ ଯେତେବେଲେ ବନଉଥିଲି ଅନ୍ଧାର ଅନ୍ଧାର ହେଇଗଲା, ତ ହେଥିର୍ ଲାଗି ଲାଇଟ୍ ନାଇଁ ଦେଇଥିମି ମତେ ଲାଗୁଛେ, ତ ଅନ୍ଧାର ହେଇଯାଇଛେ। ନାହେଲେ ହେ ଉପରର ମହାପ୍ରଭୁ ମାନେ ମୋର୍ ଶ୍ୱଶୁର ବନେଇଛନ୍, ଆଉ ବହୁତ ସୁନ୍ଦର ବନେଇଛନ୍, ପୁରା ଘିନି ଆନଲେ ମହାପ୍ରଭୁ ଯେନ୍ତା ନା ଦିଶନ୍ କେଁ, ପୁରା ହେନ୍ତା ଦିଶଛନ୍। ଆଉ ଇ ମୂର୍ତ୍ତି ମାନେ ନିକେ ଆମେ ସବୁ ଘିନିଥିନୁ, ଆଉ ସେ ଛୋଟ୍ ଯେନ୍ ଗଣେଶ ମୂର୍ତ୍ତି, ଲକ୍ଷ୍ମୀ ମୂର୍ତ୍ତି ସେ ନାଇଁ ଦିଶଛେ ମାର୍ବଲ ବାଲା କେଁ, ହେଟା ସବୁ, ଆଉ ଦୁର୍ଗା ମୂର୍ତ୍ତି ବଡ଼ଟା ଗୁଟେ ଯେନ୍, ହେଟା ଆମେ ରାୟପୁରନୁ ଆନିଥିନୁ। ଆଉ ମୂର୍ତ୍ତି ମାନେ ଏନ୍ତା ଘରେ ଥିଲେ ବଢ଼ିଆ ଲାଗ୍ସି ନେ। ଆଉ ଇଆ ଗୁଟେ ମୁଁ ଦିନେ ଦେଖାମି, ଆଜିକା ନାଇଁ କହିପାରେନ, ବହୁତ ଲମ୍ବା ହେଇଯିବା ସେଟା କହେଲେ। ଆଉ ଇନୁ ମୋର୍ ପାଖେ ଯେନ୍ ଶିବ ଭଗବାନ ନା ଅଛନ୍ କେଁ, ତାକର୍ ସାଇଡ଼୍ରେ ଫେର୍ ଶିବ ପାର୍ବତୀ ଅଛନ୍, ସେନୁ ଗୁଟେ ମୁଇଁ ଜିନିଷଟେ ରଖିଛେଁ, ସେଟା କାଣା ହେସି ଯେ ଅଲଗା ଦିନ ବତାମି। ତ ଏଟା ଦେଖୁନ୍, ଆଜ୍ ଦୀପ ଦୁପା ଜାଲି ନେମି, ଆଉ ତାହିରୁ ଫୁଲ୍ ତ ମଖେଇ ସାରିନ, ଦୀପ ଜାଲି ନେମି, ଆଉ ଇନୁ ବି ପାଏନ୍ ଛଡ଼ାବାର୍ ଲାଗି ସେନୁ ଭୋଗ ଆନମି, ତାହିରୁ ପାଏନ୍ ଛଡ଼ାମି। ତ ଏଇଟା ସବୁ ହେଇସାରିଲା, ତାହିରୁ ବାହାରେ ତୁଳସୀ ଗଛନ ବି ମୁଇଁ ପୂଜା କରି ପକାମି। ତେହେରୁ ସର୍ଲା ଭିତରେ ପୂଜା କରା, ତେହେରୁ ମୁଇଁ ବାହାରକେ ପଲେଇଥିଲିନ, ମା'ଙ୍କର୍ନୁ ଯେନ୍ତା ବୃନ୍ଦାବତୀ ମା ତାକର୍ନୁ ବି ପୂଜା କର୍ମା ଇହାଦେ। ତ ମୁଇଁ ପାଏନ୍ ତ ଆଗ୍ରୁ ଦେଇଥିଲିନ, ପାଏନ୍ ତାର୍ ମାନେ ଦେଇ ସାରିଥିଲିନ, ଖାଲି ପୂଜା କଲି, ଦୀପଟେ ଜାଲିଲି, ଧୂପ୍ ଖଡ଼ି ଦେଲି, ଆଉ ସବୁଆଡ଼କେ ଟିକେ ଦୀପ ଦେଖେଇ ବି ନେଲି, ଆଉ ପୂଜା କରିନେଲି ବଲ୍ ତ। ମୁଇଁ ଏନ୍ତା କର୍ସି ସବୁଦିନ। ତ ସବୁଦିନ ବେଲା କାଣା କି ସବୁଦିନ ଧୂପ୍ ଖଡ଼ି ଦେସି, ଆଉ ଏନ୍ତା ସବୁ ତାର୍ ମାନେ ତିହାର୍ ବାର୍ ମାନଙ୍କୁ ଭୋଗ ଲଗାସି ଖାଲି ଇନୁ, ଆଉ ସବୁଦିନ ଲଗାଲେ ବି ହେତା ଯେ ନାଇଁ ଲଗାନ, ଭିତରେ ଖାଲି ଲଗାସି। ଆଉ ଇନକେ ନା ଆନେ ବଲ୍ ତ କେଁ ମିଛ୍ କଥାଟେ ଶୁଶୁଛେ କହେବ, ତ ଇନୁ ମୁଇଁ ଭୋଗ ନାଇଁ ଲଗାମି ବୋଲି ଭାବସି, ଆଉ ସବୁଦିନ ସେ ଘରେ ଲଗାସି ଆଉ ଭିତରକେ ପଲେଇ ଆସି, ନାହେଲେ ଘରେ ନିକେ ସବୁଦିନ ମୁଇଁ ଭୋଗ ଲଗାସି। ତ ହେ ଦେଖୁନ୍, ମୋର୍ ସବୁ ପୂଜା ସରିଗଲା। ହେଇଗଲା ମୋର୍ ପୂଜା ବ୍ରତ। ତାର୍ ମାନେ ମୁଇଁ ଏନ୍ତା କରି କଲି, କେନ୍ତା କରସନ୍ ଆପଣ ମାନେ ମତେ କହେବେ କମେଣ୍ଟରେ, ମୁଇଁ ତ ଏନ୍ତା ଜାନସି। ଆଉ ଦେଖୁନ୍, ଏଇଟା ବନେଇଥିଲି ଯେନ୍ ଚିପ୍ସ ଫିପ୍ସ ସବୁ ଟିକେ ଟିକେ, ଆଉ 10ଟା ମଡ଼ା, ଆଉ ଏନ୍ତା କରିଛେ ମୁଇଁ ଦେଖୁନ୍। ହେଇଗଲା, ସବୁଆଡ଼େ ପୂଜା କରି ସାରିନ। ଦେଖୁନ୍ ମହାପ୍ରଭୁ ବି ସବୁ ତ ଦେଖାଲିନ ପୂଜା କରବାରଟା, ଆଉ ମୁଇଁ ଏନ୍ତା କରିଛେ। ଆଉ ଇଆଡ଼େ ଅଛନ୍ ଦୁର୍ଗା ମା, ମଙ୍ଗଳା ମା। ତ ସରଲା, ତ ଏତେ ମଡ଼ା କରାହେଇଥିଲା, ତାରପରେ ଫେର୍ ବାକି ମଡ଼ା ସବୁ ବନାମା। ତ ତାର୍ ବାପା ତାରୁ ଆସି ଯାଇଥିଲେ ନ, ପୂଜା ତ ମୋର୍ ସରି ଯାଇଥିଲା ନ, ତାରପରେ ଚାହା ପିଇ ଆସଲେ। ତ ଆଜିକା ତାର୍ ମାନେ ଆମର୍ ଡ୍ରାଇଭର୍ ନାଇନ କିନି ବେଲେ ହେଥିଲେ, ତାରପରେ ଟ୍ରାକ୍ଟର ଚଲଉଛନ୍ ବେଲେ ଲେଟ୍ ହେଇଯିବା ଗୋ, ଆସ ଗୋଡ଼ ଟିକେ ଧୁଇ ନେଇଥିସି ବୋଇଲି, ଆଉ ଏଟା ମୁଇଁ ଗୋଡ଼ ଧୁଇ ନଉଛେଁ। ତ ସେଥର ମୁଇଁ ଗୁଡ଼େ ଫୁଲ୍ ଦେଇଥିଲି, ଗୁଟେ କମେଣ୍ଟ କରିଥିଲେ, ତ ପାଦେ ଏନ୍ତା ଫୁଲ୍ ଦେସନ୍ କେଁ ବୋଲି କହିଥିଲେ ବେଲେ ମୁଇଁ ତ ନାଇଁ ଜାନି, ବାକି ମତେ ଫୁଲ୍ ଦେସନ୍ ବାଗିର୍ ଲାଗ୍ସି ବୋଲନ୍। ତ ମୁଇଁ ତ ଦୁଇ ତିନି ଲୋକନୁ ଦେଖିଥିଲି ଏନ୍ତା ଫୁଲ୍ ଦେଇକିରି ପୂଜା କରସନ୍, ତ ଏଥର ଫେର୍ କହେବେ ବୁଆ ବଇନି, ଆଉ ଫୁଲ୍ ତାର୍ ମାନେ ନାଇଁ ଦେଇନ, ଖାଲି ଜଷ୍ଟ ଗୋଡ଼ ଧୁଇନି, ଗୋଡ଼ ଧୁଆ ପାଏନ୍ ଟିକେ ପିଇନି, ଆଉ ଉପରେ ତାକୁ ସିନ୍ଦୁର ସିନ୍ଦୁରା ଟିକେ ତାର୍ ମାନେ ମଖେଇକିରି ଫୁଲ୍ ଚାଉଲ୍ ଟିକେ ଦେଇକିରି ତାକୁ ଗୋଡ଼ ଧୁଆ ମୋର୍ କମ୍ପ୍ଲିଟ୍ କରିନେମି। ତ ତାହେରୁ ବ୍ରତ ବାନ୍ଧି ହେମି। ତ ଏଟା ଦେଖୁନ୍, ତାର୍ ବାପା ସେ କହିଲେ କିନି ମୁଇଁ ନା ଗାଧେଇ ରେ ବୋଲି, ନା ଗାଧଲେ ବିହାନ କରିନେମି ବୋଲି, କାଁ ହେଲା ତାମାନେ ଖେତର୍ କାମ୍ କରିବି ଆଉ ଇହାଦେ ଗାଧମି ବେଲେ ତାକର୍ ଟାଇମ୍ ନାଇଁ ମିଲେ, ତ ହେଥିର୍ ଲାଗି ମୁଇଁ ତାହାକୁ ହେନ୍ତି ଗୋଡ଼ ଧୁଇ ନେସି ବୋଲି ଟାବେଲ୍ଟେ ଖାଲି ଧରଲି, ଆଉ ଜୁହାର ଜୁରି ନାଇଁ କର କେଁ ମହାପ୍ରଭୁକେ ବୋଲି ଯେ ନୁହେଁ ଗାଧା ଆଉ ଜୁହାର ନାଇଁ କର, ଆଇଲେ ଜୁହାର କରମି ନ ବୋଇଲି। ଆଉ ଆଜ୍ ଯେତେବେଲେ ଗଲେ ନାଇଁ ପୁରା 2-3 ବଜେକିରି ଆଇଲେ, ଭଲେ ମୁଇଁ ଆଘରୁ ଗୋଡ଼ ଧୁଇନେଲି, ନାହେଲେ ଗୋଡ଼ ଟିକେ ନାଇଁ ଖରା ଦିନ କିନି ବୋଲେ ପାଏନ୍ ଟିକେ ନାଇଁ ପିଇଲେ ନାଇଁ ଚଲି ହୁଏ, ତ ହେଥିର୍ ଲାଗି ଗୋଡ଼ ଟିକେ ଧୁଇନେଲି। ଆଉ ଦେଖୁନ୍ ମଡ଼ା ଗୁଟେ ପୁରେଇ ନେଲି, କେନ୍ତା ଖାଉଛନ୍ ଯେ। ତ ଆମେ ଟିକେ ଗନୁ ବାହାରେ ଟିକେ ଫଟୋ ଫୁଟା ଟିକେ ହେବାର୍ ଲାଗି, ତ ଫଟୋଟେ ହେଲେ ଭଲ୍ ଲାଗ୍ସି, ହେଥିର୍ ମୁଇଁ ତାର୍ ବାପା କହିଲି ଚାଲ ଫଟୋଟେ ହେମା ବୋଲି, ଯେଭେ ପୂଜା ମୁଇଁ କଲେ ନିକେ ତାର୍ ବାପା ସାଙ୍ଗେ ଫଟୋଟେ ହେସି ବୋଲନ୍, ତ ହେଥିର୍ ଲାଗି ଫଟୋଟେ ହେଲି। ଆଉ ଆର ପନ୍ନ ବି ସେମାନଙ୍କୁ ଦୁଇଟା ଭାଇକୁ କହିଲି ନା ଗାଧି ଯିବାର୍ ଲାଗି, ସେମାନେ ଗାଧଲେ ଆଇଲେ ଖାଏମୁ। ତ ଫ୍ରେଣ୍ଡ, ସବୁ କାମ୍ ଧାମ୍ ତ ସବୁ ମୋର୍ ସର୍ଲାନ, ତାର୍ ମାନେ ଖାଲି ଜଷ୍ଟ ମଡ଼ା ଟିକେ ଜଷ୍ଟ ଖାଇବାର୍ ଲାଗି ଛାନ୍ମି, ବାକି ପୂଜା ଲାଗି ଆଘରୁ କରା ହେଇ ସାର୍ଲାନ। ଆଉ ସବୁ ଜିନିଷ୍ ଆଜ୍ କାମ୍ କରୁ କରୁ ପୁରା ବହୁତ ହାର ଅଥା ବି ଲାଗିଗଲାନ। କାମ୍ ନାଇଁ କରୁଥିବ, ନାଇଁ କରୁଥିବ, ଦିନେ କଲେ ନାଇଁ ବହୁତେ ପୁରା ଅଥା ଲାଗ୍ସି। ଆଉ ତାର୍ ବାପାର୍ ଗୋଡ଼ ବି ମୁଇଁ ଧୁଇ ସାରିଲିନ, ସେ ଗଲେନ ଫେରି ଖେତ୍କେ। ତ ଇହାଦେ ଟ୍ରାକ୍ଟର ନଉଛନ୍ କିନି ବେଲେ ହେଥିର୍ ଲାଗି ଇହାଦେ ତାପନେ ଜୁତୁଛନ୍ କି ଡ୍ରାଇଭର ନାଇନ, ତ ହେଥିର୍ ଲାଗି ସେ ଘରେ ଘରେ ରହି ନାଇଁ ପାରବା। ତ ଚାଲୁନ୍ ଫେର୍ ଛାନ୍ସି ଆଉ ଦେଖାସି। ଆଜିକା ପୁରା ସତେ ଅଥା ଲାଗଲାନ, ସକାଲୁ ଉଠୁନ୍ ସେ ଖାଲି କାମ୍। ତ ଚାଲୁନ୍ ଫେର୍ ଛାନି ଛାନା ନେସି ଆଉ ଫେର୍ ଯିମା ବେଡରୁମ୍କେ, ରେଷ୍ଟ ତାର୍ ମାନେ ବସ୍ମା। ତ ଫ୍ରେଣ୍ଡ, ବାବୁମାନଙ୍କୁ ଗାଧେଇ କରି ଆସିଥିଲେ ନ, ତାହାକୁ ଦେଇଥିଲି ନ ଖାଇବାର୍ କେ। ତ ଦେଇଥିଲି ଆମିଲ୍, ଦାଏଲ୍ ଆଉ ଯେନ୍ ଚିପ୍ସ ମାନେ ସବୁ ଛାନିଥିଲି ହେଟା ଆଉ ତରକାରୀ। ଏମାନେ ମଡ଼ା ପିଠାକେ ଖାନ୍ ନାଇଁ ଛୁଆମାନେ। ସମସ୍ତଙ୍କର ଘରର୍ କେନ୍ତା କରସନ୍ କହି ନାଇଁ ପାରେ। ଆମର୍ ଘରେ ନିକେ ମଡ଼ା ପିଠାକେ କିଏ ପସନ୍ଦ ନାଇଁ କରନ୍। ତାର୍ ବାପାକେ ବି ଏନ୍ତା ମୁଇଁ ଦେଶୀ ପୂଜା ପାଠ ଦିନ ଖୁଆ ବେଲେ ବି ବିଲକୁଲ ନାଇଁ ବୋଲସନ୍। ଆଉ ଏଟା ନାଇଁ ଖାନ୍ ବେଲେ ଛୁଆମାନଙ୍କୁ ଏନ୍ତା ଦେଇଥିଲି। ତ ଆଜିର ଭିଡ଼ିଓଟା ଆଶା କରୁଛେଁ ବହୁତ ଭଲ ଲାଗିଥିବା। ଇନୁ ଏକା ରଖମା। ଟାଟା, bye bye.